ପନିର୍ ଆଲୁକେ ଛାନି କରି ଉଲଚି କରି ରଖିଦେଲିନ। ତାର୍ ପରେ ଏଟା ପିଆଜକେ ଛାନି ଦଉଛେଁ ଦେଖୁନ୍। ତାର୍ ପରେ ପିଆଜ ବି ମୋର୍ ଛାନି ହେଇଗଲା। ତାର୍ ପରେ ଦେଇ ଦଉଛେଁ କଞ୍ଚା ମିର୍ଚା ଟିକେ। ତାର୍ ପରେ ଏଟା ପେଷ୍ଟ କଲା ଅଦା ଲେସୁନ୍, ପେଷ୍ଟ କଲା ଟମାଟୋ। ତାର୍ ପରେ ଇନେ ଦେମି ମୁଇଁ ହଲ୍ଦି, ନୁନ୍। ତାର୍ ପରେ ଏଟା ମିଟ୍ ମସଲା ଦଉଥିଲି, ମୋର୍ନୁ ପନିର୍ ମସଲା ନାଇଁ ଥିଲା, ତ ପନିର୍ ମସଲା ନାଇଁ ଦେଇ, ମିଟ୍ ମସଲା ବି ଦେଲେ ଚଲବା। ତ ଏଟା ଦେଖୁନ୍, ନୁନ୍ ଦେଇଦେଲି। ତାର୍ ପରେ ଏଟା କାଶ୍ମୀରୀ ଚିଲି ଟିକେ, ବିଲକୁଲ୍ ମିର୍ଚା ନାଇଁ ଦେବାର୍ ମୁଇଁ ଏଥି, ଖାଲି କଞ୍ଚା ମିର୍ଚା ଗୁଟେ ଯେନ୍ ଦେଇଛେଁ, ଆଉ ଲାଲ୍ ମିର୍ଚା ମୁର୍ଚି ହେନ୍ତା କିଛି ନାଇଁ ଦେବାର୍, ମିର୍ଚା ବାଟି ବି ନାଇଁ। ତ ଏଟା ଦେଖୁନ୍, ଫୁଟିଗଲା ମୋର୍ ପାଏନ୍। ତାର୍ ପରେ ଏଟା ଛାନିକି ରଖିଥିଲା ପନିର୍ ଆଲୁକେ ଦେଇଦେଲି। ଚନାକେ ଫାଷ୍ଟ ଦେଇ ଦେଇଥିଲି ଟିକେ ସିଝବା ବୋଲିକରି। ତାର୍ ପରେ ଏଟା ଫୁଟୁଛେ ଦେଖୁନ୍, ସେ ଛାନଲା ପିଆଜକେ ଦେଇଦେଲି। ତାର୍ ପରେ ସେ ପନିର୍ ଯେନ୍ ରଖିଥିଲି ନାଇଁ କେଁ, ଏତାକେ ବି ଦେଇଦେମି। ତାର୍ ପରେ ଫୁଟିଯିବା ବେଲେ ହେଇଯିବା ମୋର୍ ପନିର୍ ତରକାରୀ। ଯଦି ଭିଡିଓ ଭଲ୍ ଲାଗୁଥିବା ବେଲେ ଲାଇକ୍ ଟେ କରିଦେବେ, କମେଣ୍ଟ କରବେ, ଚ୍ୟାନେଲ୍ରେ ନୂଆ ଅଛନ୍ ବେଲେ ସବସ୍କ୍ରାଇବ୍ କରିଦେବେ ପ୍ଲିଜ୍। ତ ଏଟା ପନିର୍ ତରକାରୀ ରେଡି।